ହେଇଥିଲା ଜାନିଛୁ, ତତେ ଖୁଜି ଖୁଜି। କାକେର, ପିଆଜ। ହ୍ୟାପି ପଖାଲ ଦିବସ। ପୁରା ମାସେର ଗ୍ୟାପ୍ ପରେ ମୁଇଁ ଷ୍ଟାର୍ଟ କରିଛେଁ ବ୍ଲଗିଂ। ଆଶା କରୁଛେଁ ଆପଣମାନେ ମତେ ଫୁଲ୍ ସପୋର୍ଟ କରବେ, ଆଉ ମୁଇଁ ବି ଆପଣମାନଙ୍କର ଲାଗି ସବୁଦିନ କିଛି ନା କିଛି ସର୍ଟ ହଉ, ଲଙ୍ଗ ହଉ, ଭିଡିଓ ନେଇକରି ଆସ୍ମି। ଆଜିର ଇଟା ହେଇଗଲା ନା ସକାଳର ଟାଇମ୍। ତ ମର୍ଣ୍ଣିଂରୁ ପହଲା ନାସ୍ତା ବନେଇ ସାରିଲା ପରେ ଇଟା ଲାଗି ଯାଇଛୁ ଲଞ୍ଚର ପ୍ରିପାରେସନ୍ କରବାରେ। ତ ପହଲା ଇଟା ପଣସ ଥିଲା, ତ ପଣସକେ ଟିକେ ମୁଇଁ ପ୍ରେସର କୁକରରେ ଗୁଟେ ସିଟି ଦେଇକିନା ରଖିଦେମି, ଯେନ୍ଟା କି ଖାଇଲା ବେଲେ ଛାନବାର ଅଛେ। ଆଉ ତାପରେ ଆମର୍ ଘରେ ଷ୍ଟାର୍ଟ ହେଇଯାଇଛେ ନୂଆଖାଇ ଲେଖେ ଘର୍ ସଫା, ଯେହେତୁ ଆସୁଛେ ଗୁଣିଖାଇ। ତ ଆପଣମାନେ କିଏ କିଏ ଘର୍ ସଫା କରି ସାରିଲେନ, କମେଣ୍ଟରେ ବତାବେ। ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି ଭଲ୍ ଲାଗବା ତାହେଲେ ପ୍ଲିଜ୍ ଲାଇକ୍ଟେ କରବାର୍ ଲାଗି ନିହାତି ନାଇଁ ଭୁଲବେ। ଜୁହାର, ଜୟ ଗୁରୁ। ମୁଇଁ କିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍, ଷ୍ଟାର୍ଟ କରିଦେମା ଆଜିର ଭିଡିଓ। ଆଜି ହେଇଗଲାନ ଦିନ, ସରି, ଗୁରୁବାର। ଶ୍ରୀ, କାଣା ଗୋଟେ ମାରିଦେଲି କେ? ଛୋଟ ଗୋଟେ ଲୁହା କଣ୍ଟାଟେ, ଭଲେ ବ୍ଲଡ୍ ନାଇଁ ବାହାରଲା, ଜଷ୍ଟ ଟିକେ ଖାଲି ଟପ୍ ଟାପ୍ ଟପ୍ ଟାପ୍ କରୁଛି, କିଛି ନାଇଁ। ତ 2 ଦିନ ହେଲା ବେଶୀ କିଛି ବ୍ଲଗ୍ ନାଇଁ ବନେଇ, ଘର ଦୁଆର ସଫା ସୁତର କରବାରେ ଲାଗଲୁ। ଆଉ ସନ୍ଧ୍ୟା ହେଲେ କି ବର୍ଷା ଝିପି ଝିପି। ଆଉ ଆଜି ଟିକେ ବଢ଼ିଆ ଖରା କରୁଛେ। ତ ଦେଖୁନ୍, କାଲି ତ କପଡ଼ା ନାଇଁ କାଚିତେ, ଆଜି କପଡ଼ା କାଚିଛେ ଆଉ ସବୁ ଶୁଖେଇ ଶୁଖା ସାରିଲିନ। ଏବେ ଟାଇମ୍ ହେଇଗଲାନ 10:30। ତ ରନ୍ଧା ରନ୍ଧି ପ୍ରାୟ ପ୍ରାୟ ସରିଗଲାନ। ଆଉ କାଣା, ଅମୃତଭଣ୍ଡା ହେଲା, ଆଉ କୁନ୍ଦ୍ରୁ ଆଲୁ ଭଜା ହେଇଛେ, ହଉଛେ ତାମାନେ ସେଟା, ଆଉ ପଣସ ସିଝେଇ ଦେଇଛେ, ଯେନ୍ଟାକି ଖାଇଲା ବେଲେ ଛାନମି। ତ ଚାଲୁନ୍ ତଲକେ ଯିମା, ଆଜି ଟିକେ ବେଡରୁମ୍ର ଟିକେ ସଫା ସୁତର କର୍ମା। ମାନେ ଆଲମିରାର ସବୁ କପଡ଼ା ମାନେ ସବୁ ଇଆଡ଼୍ ସିଆଡ଼୍ ହେଇଛେ, ବିଖରି ହେଇଛେ, ତ ସେଟା ଟିକେ ସବୁ ସେଟିଂ କରବାର ଅଛେ। ଆଉ ଉଲେନ୍ ଜିନିଷ୍ ମାନେ ସବୁ ବେଡ୍ ଭିତରେ ରଖବାର ଅଛେ। ନୁ ଆସଲା ପରେ ପୁରା ଏମିତି ଜୋର ପବନ ଆଉ ବର୍ଷା ନା, ପୁରା ନାଇଁ କହୁନ। ପୁରା ରାତି ବି କେତେ 1:30-2 ବଜେ ଆଡ଼େ କରେଣ୍ଟ ଆସିଛି, ପଲେଇ ଗଲା। ଆଉ ତାପରେ ବହୁତ ଗରମ ବି ଲାଗୁଥିଲା। ଇଆଡ଼େ ବର୍ଷା ବି ହେଇଛି, କିନ୍ତୁ ଗରମ ବି ଲାଗୁଥିଲା। ଆଉ ଆଜି ମର୍ଣ୍ଣିଂରୁ ଆସିଲା ପରେ ନାସ୍ତା ନୁସ୍ତି ବନେଇକିନା ଆମେ ଷ୍ଟୋର ରୁମ୍ ସଫା କରବାରେ ଲାଗି ଯାଇଛୁ। ତ ଷ୍ଟୋର ରୁମ୍ର ସବୁ ଜିନିଷ୍ ବାହାର କରିଦିଆଯାଇଛି, ପୁରା ଷ୍ଟୋର ରୁମ୍ ପୁରା ଖାଲି। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରିକିନା ଆପଣମାନେ ଆମର୍ ଷ୍ଟୋର ରୁମ୍ ଦେଖୁନ୍, ପୁରା ଖାଲି କରିଦେଇଛୁ। ପାଖାପାଖି ପୁରା ଏକ ଟ୍ରକ୍ର ସାମାନ ବାହାରଲା। ତ ଚାଲୁନ୍, ଆପଣମାନକେ ଦେଖଉଛେଁ। ଆଉ ସବୁ ରୁମ୍ରେ ପୁରା ସାମାନ ମାନେ ପୁରା ପେକ୍ ହେଇଯାଇଛି। ସବୁ ଘରେ ପୁରା ତ ଏଇଠାନେ ରଖା ହେଇଛେ ଏଇଟା। ତାପରେ ହଲ୍ରେ ବି ଦେଖୁନ୍, ଡବା ଠବା, ଡ୍ରମ୍, ସବୁ ଜିନିଷ୍ ପୁରା ବିଖରିକିନା ପଡ଼ିଛେ। ତ ସବୁ ଜିନିଷ୍ ଭଲ୍ କରି ଧୁଇ ପୁଛିକିନା ଆରେଞ୍ଜ କରବାର ଅଛି। ଆଉ ଯାହା ହେଲେ ବି ଷ୍ଟୋର ରୁମ୍ରେ ଜହ ସାମାନ ଥିସି। ତ ଏଇଟା ଦେଖିକିନା ତ ମୁଡ୍ ଦୁଖେଇ ଗଲାନ। ଏତ୍କି ମଇଲା ବାହାରଲା। ଟାଇମ୍ ହେଇଗଲାନ ପୁରା 9:30, ଆଉ ଦେଖୁନ୍ କେତେ ଜୋର ବର୍ଷା ହଉଛେ ପୁରା। ଇଆଡ଼େ ଆମର୍ ଲିପିର ବାଇକ୍ ଚିଲ୍ଲଉଛେ। ଘରକେ ପଶି ଯାଇଥିଲା ଆଉ ଟିକେ ଆଗରୁ, ଲିପି ନିଜେ ଉଠେନ। ଆଉଛେ। ଗାଏ ଘରକେ ବି ଢୁକିଥିଲା ଜାନିଛୁ, ତତେ ଖୁଜି ଖୁଜି। ଇନେ ଦେ ଦେ, ଇନେ ଦେ ଦେ, ଇଠାନେ। ଏ ବା, ଡେଗି ଯାଉଛେ। ଖା, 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 ଶାଗ୍ ଖା। ଶାଗ୍ ଖା, ଭିଟାମିନ୍ ଜିନିଷ୍। ତତେ ଘା ଦେଖି ଦେଖୁଛି। ଖା। ଓ ଟିକେ ଗେଲ କଲେ ଖାଇସି କେଁ? ହେଁ? ବର୍ଷା ହଉଥିଲା ଆଜି। ଆଜି ଅନା ହେଇଥିଲା ନଲତା ଶାଗ୍, ତ ସେଟା ବାଛି ବୁଛା ସାଇଲୁନ। ଆଉ ଏଇଟା ଲେସୁନ୍ ଆଉ ଶୁଖା ମିର୍ଚା ଦେଇକିନା ରନ୍ଧା ହଉଛେ। ତ ରେଡି ହେଇଗଲା ଆମର୍ ନଲତା ଶାଗ୍। ଆଉ ତାପରେ ମସରୁମ୍ ଅନା ହେଇଛେ, ଯେନ୍ଟା କି କଷା କରାଯିବା। ଆଉ ଇଆଡ଼େ ଫେର୍ ଡବା ଠବା ସବୁ ପୁଛିକିନା ଏଇଟା ଧୁଆରବାର୍ ଅଛେ। ଆଉ ରୁମ୍ ତ ପୁରା ସଫା ହେଇଗଲାନ, ସୁକାନ୍ତି ମାଉସୀ ବଢ଼ିଆ କରି ଝାରି ପୁଛି ଦେଇଛନ୍। ଆଉ ତାପରେ ଯାହା ବି ଥିଲା ମୁଇଁ ଆଉ ବବି ସବୁ ପୁଛି ପୁଛା ସାଇଲୁନ। ଏବେ ଖାଲି ଧୁଆରଲେ ଖାଲି ମମ୍ ସବୁ ଆରେଞ୍ଜ କରିକିନା ରଖବେ। ସବୁ ଜିନିଷ୍ ଆରେଞ୍ଜ ହେଇଗଲା, ଆଉ ଯାହା ବି ମଇଲା ବାହାରଲା, ମମ୍ ସେ ଟିକେ ନିଆଁ ଜଲେଇ ଦଉଛନ୍। ଗାଧଲୁ? ହେଁ? ତ ଫ୍ରେଣ୍ଡସ୍, ଦେଖୁନ୍, ଟାଇମ୍ ହେଇଗଲାନ ପୁରା 1:40, ଆଉ ଏବେ ଜଷ୍ଟ ଫାଇନାଲି କାମ ସରଲା। ତ ଷ୍ଟୋର ରୁମ୍ ପୁରା ସେଟିଂ ହେଇଗଲା। ଆଉ ଆମର ବାବୁ ଉଠିଛେ ଏବେ, ଜଷ୍ଟ ବ୍ରଶ କରିକିନା ଆସିଛି। ଗାଧେଇ ପକାବୁ ଯେ ଭଲ ଲାଗ୍ବା, ଫ୍ରେଶ ଲାଗ୍ବା ରେ। ଆଉ ଚାଲୁନ୍ ଦେଖମା ଆମର ଷ୍ଟୋର ରୁମ୍ କେନ୍ତେ ଦେଖାଯାଉଛି। ଆଉ ପାଖାପାଖି ଦୁଇ ଡ୍ରମ୍ କେତେ ତାମାନେ ଜରି ଇଟା ମାନେ ସବୁ ବାହାରିଲା। ମମ୍ ପୁରେଇ ସାଇଲେନ। ଏକ୍ଜାମର ଟେନସନ୍ ଥିଲେ ନା ମତେ ପୁରା କେନ୍ତେ ଲାଗିଯାଏସି, କିଛି କରବାର୍ ଲାଗି ମନ୍ ନାଇଁ ଲାଗେ। ତ ସେଥିର୍ ଲାଗି ରୁମଟା ବହୁତ କେନ୍ତେ ହେଇଯାଇଥିଲା। ତ ଚାଲୁନ୍ ବ୍ୟାକ୍ କ୍ୟାମେରା କରିକିନା ଆପଣମାନକେ ଦେଖଉଛେ। ଆଉ ପୁରା ଟ୍ରକେ ସାମାନ ପୁରା ହେଇଯିବା, ପୁରା ଗୁଟେ ଟ୍ରକରେ। ତ ସବୁ ଜିନିଷ୍ ସେଟିଂ କରିକିନା ଆଜି ହେଇଗଲାନ ନେକ୍ସଟ ଡେ, ତାମାନେ 20 ତାରିଖ। ତ ଇଟା ମର୍ଣ୍ଣିଂ ଟାଇମ୍ ଏ। ପରଟା ତ ବନେଇ ସାରିଲୁନ, ଏଛେନ୍ ମୁଇଁ ଇଟା ଆଲୁ ଭଜା ଭାଜୁଛେଁ। ପରଟା ଆଉ ଗରମ ଗରମ ତାର ସାଙ୍ଗେ ଆଲୁ ଭଜା ଆଜି ନାସ୍ତା କର୍ମା। ଆଉ ବାବୁର ତ ଏକ୍ଜାମ ସରଲା ଦିନୁ ଟିକେ ଲେଟ୍ରେ ଉଠୁଛେ, ତାର ବ୍ରେକଫାଷ୍ଟଟା ପୁରା ସ୍କିପ୍ ହେଇଯାଉଛେ, ଏକାସାରି ଲଞ୍ଚ କରୁଛେ। ଆଜି ପାଲି ଅଛେ ଆମର ଗେଷ୍ଟ ରୁମ୍ର ସଫା ସୁତର କରବା। ତ ଗେଷ୍ଟ ରୁମ୍ର ଯେତେ ବି ସାମାନ ଥିଲା ସବୁ ବାହାର କରି ଦିଆ ହେଲାନ। ତାପରେ ଏଇଟା ମାଉସୀ ଆସଲା ପରେ ସବୁ ଝାରି ଝୁରାକିନା ବଣ୍ଢେଇ ଚତରେଇ ଦଉଛନ୍। ଆଉ ଦେଖୁନ୍, ରେକ୍ ମାନେ ବି ସବୁ ସଫା ହେଇଗଲାନ। ଆଉ ଏଇଟା ହେନ ଲାଇଟ୍ ନାଇଁ ନ, ହେନା? ଟାଇମ୍ ହେଇଗଲାନ କେତେ? 12:45। କେତେବେଲେ ଉଠିଛନ୍ ମ୍ୟାଡ଼ାମ? 11 ବଜେ ଉଠିଛୁ? ନାଇଁ। ବେଲେ ବ୍ରେକଫାଷ୍ଟ କଲୁ କି ସିଧା ଲଞ୍ଚ? ନାଇଁ, ଲଞ୍ଚ। ସିଧା ଲଞ୍ଚ। କାଣା ଖାଇଲୁ? ଅମୃତଭଣ୍ଡା? ସ୍ୟାଣ୍ଡୱିଚ? ଏଥର ସ୍ୟାଣ୍ଡୱିଚ ଖାଇଲୁ ନା ତୁଇ? ହଁ, ଲେକିନ୍ ଭଲ୍ ନାଇଁ ଲାଗଲା। ଓହୋ, ବେଲେ ଗାଧବୁ କି ନାଇଁ ଗାଧବୁ? ନାଇଁ। ନାଇଁ ଗାଧବୁ? ମୁଁ ଗାଧି ସାରିଲିନ। ହଁ। ଆଉ ତୋର ହ୍ୱାଇଟ୍ କେ ଦେଲୁ କି ନି ଖାନା? ହଁ। କାଣା ଦେଲୁ ଆଜକା? ରୁଟି। ହଁ। ମୋର୍ ଭାଗଟା ଦେଇଦେଲୁ? ଆଜି ଆପଣମାନକେ ପଖାଲ ଦିବସ ଲାଗି ବହୁତ ସାରା ଅଭିନନ୍ଦନ, କିନ୍ତୁ କାମ ଚକରରେ ଆମେ ବେଶୀ କିଛି ବନେଇ ନାଇଁ ପାରଲୁ, କିନ୍ତୁ ଆମର୍ ଲିପି ମାନୁଛେ ଆଜି ପଖାଲ ଦିବସ। ତାର୍ ନାନୀ ପାଖେ ବସିଛେ ଆଉ ସେ ଏକଲା ଖାଉଛେ ଆଜି ପଖାଲ। ତ ପଖାଲ ସାଙ୍ଗେ କାଣା କାଣା ଖାଉଛେ, ଚାଲୁନ୍ ପଚରାମା। ଆଜି ପଖାଲ ଦିବସ ଯେ ଆମର୍ ଲିପି ଖାଉଛେ ପଖାଳ। ହ୍ୟାପି ପଖାଲ ଦିବସ କହିଦେ ଟିକେ। କାଣା କାଣା ଖାଉଛୁ ପଖାଲ ସାଙ୍ଗେ? ଆଲୁ ଭଜା, କୁନ୍ଦ୍ରୁ ଭଜା ଆଉ ପଣସ ଛନା ନା? ଭଲ୍ ଲାଗୁଛେ? ତତେ ଭାତ ବେଶୀ ଭଲ୍ ଲାଗ୍ସି କି ପଖାଲ? ଖା, ଖାଲି ମାଛ ଭଜା ଟିକେ ନାଇଁ ହେଲା ନା? କାକେର, ପିଆଜ, ଧନିଆ ପତର, କଞ୍ଚା ମିର୍ଚା, ନୁନ୍ ଆଉ ଚାଟ୍ ମସଲା, ବେସ୍ ଏତ୍କି ହିଁ। ଛୁଆଟା ଉଠିଛେ 1 ବଜେ, 3 ଦିନ ହେଲାନ ବହୁତ ମଜା କରୁଛେ। ବ୍ରେକଫାଷ୍ଟ ପୁରା ସ୍କିପ୍ ହେଇଯାଇଛେ, ଲଞ୍ଚ ବି ଖାଇବାରେ ତାକେ ମନ୍ ନାଇଁ ଲାଗ୍ବା। ତ ତାର୍ ନିଜର୍ ଲାଗି ବନଉଛେ ଇଟା ସାଲାଡ। ହେଲା ହେତେ ହାତ ଅଲଗା। ବନା, ବନା। ଫାଇନାଲି ତାପରେ ଦେଖମା କେନ୍ତେ ବନିଛେ ଯେ। ବନା, ମୁଇଁ ଯାଉଛେଁ, ପଣସ ପୁରା ବିଲି ଯାଇଛେ ରେ। ଭଲ୍ ଲାଗ୍ସି? ହେଁ? ତୁଇ ନାଇଁ ଖାଏବୁ ଆଲୁ। ଆମର୍ ଲିପିର ଫେଭରେଟ୍ ଏ, ମୁନୁ ମୁନୁ ଆଲୁ। ଆଗ ଛୁଆ ବେଲେ କାଣା କହୁଥିଲୁ କହ ତ? ମୁନୁ ଅଣ୍ଡା। ଗୁଟେ ଗୁଟେ ଖାଇ ଦଉଛୁ କେ?